ଜୟ ମା ମଙ୍ଗଳା। ପ୍ରଭାତ ପିଙ୍କି ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆଉ ଏଇଟା 8 ବାଜିଗଲାନୁ, ବେଲେ କାଲ୍କା ଶାଗ୍‌ଟା ବହୁତ ବଢ଼ିଆ ଲାଗ୍‌ଲା। ଏତ୍କିଟି ଶାଗ୍ ଆହୁରି ଅଛି, ଦୁଇ ତିନି ଲୋକ୍ ଇଟା ଗୁଡ଼ାଦୁ ଗୁଡ଼ାଦୁ ଦେଇଦେଲି ରାନ୍ଧବାର୍ ଲାଗି। ଆର୍ ଇଟା ଗୁଡ଼ାଦୁ ଅଛି, ବେଲେ ରାନ୍ଧି ନେସି, ବେଶୀ ବଡ଼ ବଡ଼ ହେଇଗଲେ ଭଲ୍ ନାଇଁ ଲାଗେ। ଆଜ୍ ବି ଇଟା ଶାଗ୍ ଗୁଡ଼ାଦୁ ନେଇଯାଇଛେଁ ରାନ୍ଧମି ବୋଲିକରି ଦେଖୁଁ। ଆର୍ କାଲ୍କା ତ ଶାଗ୍ ବହୁତ ଭଲ୍ ଲାଗ୍‌ଲା, ଟେଷ୍ଟ ବି ବଢ଼ିଆ ଥିଲା ତାମାନେ। ଆଉ ଯେହେତୁ ବହୁତଟେ ତୁଲିଥିଲି ବାଗିର୍ ଲାଗ୍‌ଲା, କିନ୍ତୁ ଟିକେ ହେଇଗଲା ଶାଗ୍। ଆର୍ ଆଜକା ମୋର୍ ହଜବେଣ୍ଡ ନାଇଁନ ଘରେ, ଆଉ ସେ ଯାଇଛନ୍ ଆମର୍ ଯେନ୍ ଉପରେ ରହୁଥିଲେ ଆଜ୍ଞାକେ, ତାକର୍ ବାପା ଖରାପ୍ ହେଇଗଲେ, ବେଲେ ଆଜକା 12 ଏ ତାକର୍। ବେଲେ ହେଟା ସ୍କୁଲର ଆଜ୍ଞାମାନେ ବି କିଏ କିଏ ଯାଇଛନ୍ ଯେ, ତାକର୍ ସାଙ୍ଗେ ଯାଇଛନ୍, ପିଲାମାନେ ବି ଗାଁର୍ କିଏ କିଏ ଯାଇଛନ୍। ବେଲେ ନିଜେ ବି ହେଥିର୍ଲାଗି ସାଙ୍ଗେ ପଲେଇ ଯାଇଛନ୍। ଏକ୍‌ଲା କରି ଯିବାର୍‌ଟା ବଢ଼ା ମୁସ୍କିଲ୍ ହେଇଯାଏସି। ବେଲେ ହେଥିର୍ଲାଗି ସାଙ୍ଗ୍ ହେଇକରି ଗଲେ ଟିକେ କିଛି ତାମାନେ ଭଲ୍ ହେସି। ଆର୍ ବହୁତ୍ ଦୂର୍ ତାକର୍ ଘର୍ ଦେବଗଡ଼ ଆଡ଼େ ଅଛେ। ବେଲେ ଦେବଗଡ଼ ଆମର୍ ଇନୁ ବନେ ତାମାନେ 4 ଘଣ୍ଟାର୍ ରାସ୍ତା ଏ। ବେଲେ ହେଥିର୍ଲାଗି ଏକ୍‌ଲା କାଣା ଯିବି, ବେଲେ ଗାଡ଼ି କରିଛନ୍ ସମସ୍ତେ। ହେଥିର୍ଲାଗି ସମସ୍ତଙ୍କର୍ ସାଙ୍ଗେ ଗାଡ଼ିଥି ଯାଇଛନ୍। ଆଉ ଏତ୍କି ବରଷ୍ ଆମର୍ ଘରେ ରହୁଥିଲେ, ଆଜ୍ଞାକର୍ ବାପା ବି ଆସିକରି ଇନୁ ରହୁଥିଲେ। ଆର୍ ବହୁତ୍ ଶୋକ୍ କରନ୍ ଆମକୁ, ବହୁତ୍ ବଢ଼ିଆ କଥାବାର୍ତ୍ତା ହନ୍ ଆସିକରି, ମତେ ବହୁତ୍ ଶୋକ୍ କରନ୍। ମୋର୍ ଯେନ୍ ତୁନ୍ ଶାଗ୍ ରନ୍ଧା ବଢ଼ା କରେଁ ଆର୍ ଟିକେ ଦିଏଁ ବି, ବହୁତ୍ ଶୋକ୍ କରନ୍ ମୋର୍ ତୁନ୍ ଶାଗ୍ ଖାଏବାର୍ ଲାଗି। ଆର୍ ହଠାତ୍ ବିଚରା ଖରାପ୍ ହେଇଗଲେ, ବେଲେ ହେଥିର୍ଲାଗି ଯାଇଛନ୍। ବେଲେ ମୁଇଁ, ବାବୁ ଆର୍ ତାର୍ ମାମା ଅଛୁଁ। ବେଲେ ହେଥିର୍ଲାଗି ଶାଗ୍ ସୁଗି ଯୁଡ଼ି ନେସି। ଆର୍ ଆଜକା ତ ଆମର୍ ଇଟା ମହାଲୟା ଏ, ମହାଲୟା ବି ଏ, ଆଉ ଗାନ୍ଧୀ ଜୟନ୍ତୀ ବି ଏ, ଦୁଇଟା ଏ। ବେଲେ ମହାଲୟା ଦିନ ଆମେ କିଛି ଆଇଁଷ ବିଷର ତ ଖାଇ ନାଇଁ ହୁଏ। ବେଲେ ଦାଏଲ୍ ତ ବାବୁ ହେତେ ପସନ୍ଦ ନାଇଁ କରେ। ବେଲେ ଶାଗ୍ ସୁଗି ଆଉ ଭଜା ଭୁଜି ଯେନ୍ଟା ହଉ ଟିକେ ରାନ୍ଧ୍ମି। ଆଉ ଦେଖିବି ଆଜକେ ମୁଇଁ କାଁ କାଣା ରାନ୍ଧ୍ମି ଯେ ଆପଣମାନଙ୍କୁ ଦେଖାମି। ଦେଖୁନ୍ ଫ୍ରେଣ୍ଡ, ଇଟା ମୁଇଁ ବାଇଗନ୍ ଆଲୁ ତରକାରୀ କରିମି। ବାଇଗନ୍ ଆର୍ ଆଲୁ ତରକାରୀ କରିମି। ବାଇଗନ୍ ଆଲୁ ତରକାରୀ କରିନେଲେ ବି ଭଲ୍ ଲାଗ୍‌ସି, ମସଲାର ଭଲ୍ ଟେଷ୍ଟ ଲାଗ୍‌ସି। ଦେଖୁନ୍ ଫ୍ରେଣ୍ଡ, ଏଠି ଶାଗ୍ ବସେଇଛେଁ, ଆର୍ ଜହ୍ନି ଭାଜ୍‌ମି ବୋଲି ଚାଉଲ୍ ବାଟିଛେଁ। ଦେଖୁନ୍, ଆଡ଼େ ତରକାରୀ ମୋର୍ ହେଇଗଲାନ ରେଡ଼ି। ଦେଖୁନ୍ ଏଟା ତରକାରୀ। ଇନୁ ମୁଇଁ ବଡ଼ି ଗୁଟେ ଗୁଟେ ବି ମିଶେଇ ନେଇଛେଁ, ଭଲ୍ ଲାଗ୍‌ସି ବଡ଼ି ଟିକେ ଦେବେ ବେଲେ। ଆମର୍ ଶାଗ୍ ବସେଇଛେଁ ଦେଖୁନ୍। ଯାଉଛେଁ ଜହ୍ନି କାଟ୍‌ମି, ଛୋଟ୍ ଛୋଟ୍ ଜହ୍ନି ଅଛେ, ତାକେ ଭାଜ୍‌ମି, ଭଲ୍ ଲାଗ୍‌ସି। ଚାଉଲ୍ ବଟା ଦେଇକରି ଯଦି ବାଟ୍‌ବେ ବେଲେ, ଚାଉଲ୍ ବଟା ଦେଇକରି ଯଦି ଏଟା ଭାଜ୍‌ଲେ ବହୁତ୍ ଭଲ୍ ଲାଗ୍‌ସି। ବେଲେ ଯାଉଛେଁ ଏଟା କାଟ୍‌ମି ଆଉ ଭାଜ୍‌ମି, ଦେଖାମି ଫେର୍ ଆପଣମାନଙ୍କୁ। ଝୁମି, ଶୁଇଛୁ? କେମିତି ବି ଶୁଇଛୁ? ଖାଲି ଶୁଇଛ? ଦେଖୁନ୍ ଫ୍ରେଣ୍ଡ, ତାର୍ ବାପା ନାଇଁନ ଯେ ଆମର୍ ବାବୁ ଇଟା ସଫା କରିଛେ ସବୁ, ଆର୍ ପାଏନ୍ ଭରୁଛେ। ବହୁତଟା କାମ୍ ଭିଡ଼ି ହେଇଗଲା ଆଜକା, ତାର୍ ବାପା ନାଇଁନ ବେଲେ ନିଜେ ଇଟା ଟିକେ ସଫା ରଫା କରି ନଉଛେ। ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍ ଏ, ବାହାରକେ ଟିକେ ବୁଲି ଆଇଲେ ଭଲ୍ ଲାଗ୍‌ସି ସବୁଦିନି। ଏତ୍କି ବେଲେ ମୋର୍ ଟାଇମ୍ ଏ ବାହାରକେ ଟିକେ ବୁଲି ଆଇବାର୍। ଆଉ ତିନ୍ ଚାର୍ ଥର୍ ଏନ୍ତା ଇଆଡ଼ୁ ସିଆଡ଼କେ, ସିଆଡ଼ୁ ଇଆଡ଼କେ ହେସି। ଆଉ ଫେର୍ ଯାଇକରି ଘରକେ ଗୋଡ଼ ହାତ୍ ଧୁଇ କରି ମୋର୍ ଯେନ୍ଟା କାମ୍ ଥିସି ସବୁଦିନି କରସି। ଇଟା ସନ୍ଧ୍ୟା 5 ବାଜିଲେ, ଇଟା ମୋର୍ ଡ୍ୟୁଟି ଏ। ବାହାରକେ ବାହାରି କରି ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହେବାର୍‌ଟା ଘାଏ ବାଗିର୍। ଆଉ ଦେଖୁନ୍, ମୋର୍ ଭିଡିଓଟା କେନ୍ତା ଲାଗଲା ଯେ କହେବେ। ଯଦି ମୋର୍ ଭିଡିଓଟା ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ସବସ୍କ୍ରାଇବ୍ ଟିକେ ନାଇଁ ବଢ଼ବାର୍। ଦେଖୁନ୍ ଫ୍ରେଣ୍ଡ, ଟିକେ ବଢ଼ୁନ୍, ସବସ୍କ୍ରାଇବ୍ କରବାଟା ଟିକେ କରୁନ୍। ଦେଖୁଛନ୍ ବହୁତ ଲୋକ୍ ଭିଡିଓକେ, ବହୁତ ଲୋକ୍ ଦେଖୁଛନ୍, କିନ୍ତୁ ସବସ୍କ୍ରାଇବ୍ ନାଇଁ କରବାର୍। ଆର୍ ସବସ୍କ୍ରାଇବ୍ କଲେ ଯେତ୍କି ଲୋକ୍ ଦେଖୁଛନ୍ ଯେ ବହୁତ ଆଗ୍‌କେ ମୁଇଁ ପଲେଇ ଯାଏତିନ। ଟିକେ ସପୋର୍ଟ କରୁନ୍, ଦେଖୁଛନ୍ ତ ସବସ୍କ୍ରାଇବ୍ ବି ଟିକେ କରୁନ୍। ଏତ୍କି ଥି ମୋର୍ ଭିଡିଓକେ ରଖୁଛେଁ, ବାଏ ବାଏ।